ତ ହାଇ ଫ୍ରେଣ୍ଡ, ଏଟା ଦେଖ, ଆମର୍ ତରବୋଡ଼ରେ ଧନୁଯାତ୍ରା ହେବା, ଲାଇଟ୍ ଫାଇଟ୍ ଲାଗୁଛେ, କାଲିଠାନୁ ଆରମ୍ଭ ହେବା। ତରବୋଡ଼ ବଲଫିଲ୍ଡ, ଏଟା ସବୁ ମୀନା ବଜାର, ରାହାଟି, ବ୍ରେକ୍ ଡ୍ୟାନ୍ସ, ଏସବୁ ଜିନିଷ୍ ମାନେ ଲାଗୁଛେ, ଦୋକାନ ମାନେ ସେଟ୍ ହେବା। ଏଟା ଟ୍ରେନ୍ ବାଲା ପଟରି ଲାଗଲା ନା, ଏଟା ଲାଇଟ୍ ସ୍ପେସିଆଲ ଲଗାଯାଉଛି। ଏଟା ଇନର୍ ସପ୍ଲାଏ କରବା ଲାଗି ଲାଇଟ୍ ସ୍ପେସିଆଲ ଦିଆଯାଉଛି। ଆଉ ଏଟା ଯେନ୍ ଦୁକାନ ମାନେ ଆଜି ଏଟା ରାତି ସାରା ପୁରା କମ୍ପ୍ଲିଟ୍, ମାନେ ଏଟା ସବୁ ସେଟଅପ୍ ହେଇଯିବା। କାଲି ସକାଳ ତକ୍ ପୁରା କମ୍ପ୍ଲିଟ୍ ସେଟଅପ୍ ହେଇଯିବା। କାଲିନୁ ଏଟା ଆରମ୍ଭ ହେଇଯିବା ଧନୁଯାତ୍ରା। ଏଟା ଦେଖୁନ୍, ସବୁ ସେଟଅପ୍ ପୁରା କମ୍ପ୍ଲିଟ୍ ଲାଗୁଛେ। ସେଟା ହେଲା ବ୍ରେକ୍ ଡ୍ୟାନ୍ସ, ଜୁମ୍ କରି ମୁଇଁ ଆପଣଙ୍କୁ ଦେଖଉଛେଁ। ଏଟା ହେଲା ବ୍ରେକ୍ ଡ୍ୟାନ୍ସ। ଏଟା ଟ୍ରେନ୍ ବାଲା ଯେନ୍ଟା ବସସନ୍ ଯେ, ଏଟା ସବୁ ସେଟଅପ୍ ଲାଗିଛେ। ଏଟା ରାହାଟି ଡୁଲିର ଯେନ୍ ଚେୟାର ମାନେ ଅଛେ, ଏଟା ଦେଖୁନ୍, ଏଟା ଯେନ୍ ହାଇଟ୍‌ରେ ଯାଏସି, ତ ଏଟା ମାନେ ସବୁ ଅଛେ। ଏଟା ସପ୍ ମାନେ ଲାଗବା, ଏଟା ଦୁକାନ ମାନେ ଯେତ୍କି, ଏଟା ଦେଖିଦିଅନ୍। ଆଉ ଷ୍ଟେଜଟା ଦେଖ, ଷ୍ଟେଜ୍ ଏରିଆ ଟିକେ ଆପଣମାନକେ ଦେଖଉଛେଁ ସାମ୍ନାକେ ନେଇକରି। ତ କାଲିଠାନୁ ଆମର୍ ତରବୋଡ଼ରେ ଏଟା ଧନୁଯାତ୍ରା ଆରମ୍ଭ ହେଇଯିବା। ଯେନ୍ମାନେ ବି ଆମର୍ ଇ ଅଞ୍ଚଳରେ ଅଛନ୍, ପାଖର୍ ଆଖର୍ ଲୋକମାନେ ଯେନ୍ମାନେ ବି ଅଛନ୍, ଦେଖବାର୍ ଲାଗି ଯଦି ଇଚ୍ଛା କରବେ ବେଲେ ଆସବେ କାଲିଠାନୁ ଆରମ୍ଭ। ଆଉ ଏଟା ଦେଖନ୍, ଚାଲୁ ହେଇଯାଉଛି। 7-8 ଦିନ ହେସି ଧନୁଯାତ୍ରା ଜାଣିଛନ୍। ଏଟା ଦେଖନ୍ ଷ୍ଟେଜଟା। ଇହାଦେ ଆପଣମାନେ ଦେଖୁଛନ୍ ଯେ କେନ୍ତା ମାନେ ଖାଲି ଖାଲି ଲାଗୁଛି, କିନ୍ତୁ ଏଇଟା ସବୁ ସେଟଅପ୍ ହେଇ ସାରିଲା ପରେ, ଏଇଟା ତ ମାନେ ଦୁକାନ ମାନେ ଲାଗି ସାରିଲା ପରେ ସବୁ ବଢ଼ିଆ ଦିଶବା। ଆଉ ଏଇଟା ପୁରା ଖାଲି ଯେନ୍ଟା ଅଛେ ସବୁ ଭରିଯିବା କାଲି। ସବୁ ସେଟ୍ ହେଇ ସାରିଲା ନା ଅଧା, ଆଉ ଟିକେ ବାରି ଏଇଟା ଯେନ୍ଟା ଅଛେ ବାକି ସେଟା ଖାଲି ଦୁକାନ ମାନେ ଅଛେ। ତ ଏସବୁ ଜିନିଷ୍ ମାନେ ଏଟା ମାନେ ସବୁ ଲାଗି ଯାଉଛେ। ଦେଖ, ଏଟା ଦେଖ, ଏଟା ଦୁକାନ ମାନେ ଲାଗି ବସଲା ନା। ତ ଯେନ୍ମାନେ ବି ଧନୁଯାତ୍ରା ଦେଖବାର୍ ଲାଗି ଚାହୁଁଛନ୍ ବେଲେ ଆସି ପଲାବେ କାଲି। ତ ଫ୍ରେଣ୍ଡ ଦେଖନ୍, ସବୁ ଏଇଟା ସେଟଅପ୍ ଓକେ ଅଛେ, ଖାଲି ଲାଗବାର ବାକି ଅଛେ। ଇହାଦେ ରାତ ସାରା ଲାଗିଯିବା, କାଲିରୁ ଆରମ୍ଭ ହେଇଯିବା। ତ ଫ୍ରେଣ୍ଡ, ଯଦି ଯେନ୍ମାନେ ବି ଧନୁଯାତ୍ରା ଦେଖିବେ ଆସବେ, ତରବୋଡ଼ ବଲଫିଲ୍ଡ ପଡ଼ିଆ ମେନ୍ ରୋଡ଼ ସାଇଡ଼୍ରେ ଅଛେ।